ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ଆଶୀର୍ବାଦ, ଭଲ ପାଇବା। ଆର୍ ସୁନନ୍ଦା ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆମେ ଇଟା ରାତି 8 ହେଇଗଲାନ, ଯାଉଛୁଁ। ନାମ୍ ହେବା ତ କଲସ୍‌ରେ ପାଏନ୍ ନେଇଯିବେ ଘାଟ୍‌କେ, କଣ୍ଟାକେ ଯିବେ କି କେନ୍‌କେ ଯେ ଦେଖମା। ଆଉ କଲସ୍ ଯାତ୍ରା କହୁନ୍ ତ ଦେଖିଯାଉଁ କଲସ୍ ଯାତ୍ରା କେନ୍ତା କେନ୍ତା କରୁଛନ୍, ଦେଖମି ମୁଇଁ, ଫେର୍ ଆପଣମାନଙ୍କୁ ବି ଦେଖାମି। ତ ଫେର୍ ମଣ୍ଡପ ନିକେ ପହଞ୍ଚିଲେ ଆପଣମାନଙ୍କୁ ଦେଖାମି। କେତେବେଲେ ଦେଖବା ସେଟାକେ? କଲସ୍ ଯାତ୍ରା ଲାଗି ଚାଲିଛେ ନଡ଼ିଆ ବନ୍ଧା, ଲାଲ ସିଦ୍ଧି ନଡ଼ିଆ ବନ୍ଧା ହଉଛେ। ବନ୍ଧା ସରଲେ ଯିବେ ଆମର୍ କଲସ୍ ଯାତ୍ରୀ ମାନେ ବନକେ ପାଏନ୍ ଦେଇ। ସମସ୍ତେ ମିଶିକରି ନଡ଼ିଆରେ ଲାଲ ଚିଟ୍ ବାନ୍ଧୁଛୁଁ। କଲସ୍‌ରେ ରଖବେ ନଡ଼ିଆ, ସେଥିର୍ଲାଗି। କଲସ୍ ମାନେ ବି ଆନିକରି ସବୁ ଧୁଇଲେନ, ଯିବେ କଣ୍ଟାକେ ପାଏନ୍ ନେଇ। କଲସ୍‌ରେ ପାଏନ୍ ଆନବେ, ଗାଧବେ ଆଉ ପାଏନ୍ ଆନବେ। ସମସ୍ତେ ଇଟା କଲସ୍ ଗୁଟେ ଗୁଟେ ଧଇଲେନ, ରେଡି ହେଲେନ। ପୁଅମାନେ ବି ଅଛନ୍, ପୁରା ଲାଇନ୍ ହେଇକରି ଠିଆ ହଉଛନ୍। ସମସ୍ତେ ବାହାରି ଗଲେ, ଯିବେ କଣ୍ଟା। କଣ୍ଟା ବି କହେସନ୍, ବନ୍ ବି କହେସନ୍, କେନ୍‌କେ ଯିବେ ଯେ। ଘାଟ୍‌କେ ପହଞ୍ଚି କରି ଇଟା ଘାଟ୍‌ନ ପୂଜା କରୁଛନ୍। ଆଉ ଇଟା ଯେନ୍‌ମାନେ କଲସ୍ ଧରିଛନ୍, ସେମାନେ ସମସ୍ତେ ଗାଧି ସାରି କରି ଇଟା କଲସ୍ ନଡ଼ିଆ ଧରିକିରି ଠିଆ ହେଇଛନ୍ ଉପରେ। ଆଉ ଇଆଡ଼େ ପାଏନ୍‌କେ ବି ପବିତ୍ର କରୁଛନ୍, କଲସ୍ ମାନକେ ବି ସବୁ ପବିତ୍ର କରୁଛନ୍। ଯେନ୍ତା ଯେନ୍ତା ପୂଜା କରସନ୍, କରୁଛନ୍। ସବୁ କଲସ୍‌ରେ, ଗୁଟେ କଲସ୍‌ରେ ପାଏନ୍ ବୁଡ଼ା ହେଇଛେ, ଏତକର୍ ସବୁ କଲସ୍‌ରେ ପାଏନ୍ ବୁଡ଼ାବେ। ଆଉ ଫେର୍ ଆସବେ ମଣ୍ଡପ ନିକେ। ତ୍ରେତୟା କୌଶଲ୍ୟା ଦଶରଥ, ଦ୍ୱାପର ଯୁଗରେ ନନ୍ଦ ଯଶୋଦା ବସୁଦେବ ଦେବକୀ, କଲି ଯୁଗରେ ସତୀ ମା ପ୍ରଣାମ କରିବେ ତାଙ୍କୁ। ଭଗବାନ ଧନ ଧାନ୍ୟ ଗୋ ଲକ୍ଷ୍ମୀ ବୁଦ୍ଧି ପ୍ରାପ୍ତି, ପୁଅ ଝିଅ ବାଳକମାନେ ବାଲିକାମାନେ ବସିଛନ୍, ପାଠ ବିଦ୍ୟା ପ୍ରେମ ନେବା। କେନ୍ତା କରି ମୁଡ଼ିଆ ମାରବ, କଲସ ଧରିଛ, କଲସକେ ଟିକେ ଟିକେ ଠଠେଇ ନିଅ, କାଁ କରିବ? ପୂଜା ସରଲା ପରେ ଇଟା ସମସ୍ତେ ଫେର୍ ଆସୁଛୁଁ ମଣ୍ଡପ ନିକେ। କଲସ୍‌ରେ ପାଏନ୍ ଧରି କରି ସମସ୍ତେ ଆସୁଛନ୍, ସମସ୍ତେ ଉଦା ଉଦା ଅଛନ୍। କଲସ୍‌ରେ ପାଏନ୍ ନେଇକରି ପଲେଇ ଆସଲେ ସମସ୍ତେ, ପହଞ୍ଚି ଗଲୁନ ମଣ୍ଡପ ପାସ୍‌କେ। ମଣ୍ଡପକେ ପହଞ୍ଚିଲା ପରେ ଇଟା ସାର୍ ଭାଉ ସମସ୍ତେ କିନ୍ଦ୍ରିବେ। ମହାପୁରୁ ଆନିକରି ରଖଲେ ଆଉ କଲସ୍ ସବୁ ମହାପୁରୁର ସାମନାରେ ସବୁ କଲସ୍ ରଖବେ। ତ ଆଜି ଥିଲା ଏତ୍କି କଲସ୍ ଯାତ୍ରା, ଆପଣମାନଙ୍କୁ ଯେତ୍କି ପାରିଛେଁ ଦେଖେଇଛେଁ, ଦେଖୁନ୍। କଲସ୍ ବୁଡ଼ା ସରଲା, ଆଉ ଆମେ ଇଟା ଘରକେ ପଲଉଛୁଁ। ତ ଆଜିର ଭିଡ଼ିଓ ଇନ ଏଣ୍ଡ କରୁଛେଁ, ନେକ୍ସଟ ଭିଡ଼ିଓରେ ଦେଖାମା ସାଙ୍ଗମାନେ। Bye bye, good night.